ହ୍ୟାଲୋ ଦୋସ୍ତୋ, ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ, ଜୁହାର। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଇଟା ସକାଲର ଟାଇମ୍ ହଉଛେ, ଦେଖ, ଇଟା ଆମେ ଗାଁ ଯିବାର୍ ଲାଗି ରେଡ଼ି ହେଇଯାଉଛୁଁ। ଇଟା ଦେଖ, ଆମର୍ ନନୀକେ କୁରି ଦଉଛେଁ। ଗାଧି ଗୁଧା କରି ଆସ୍ନୁ, ଇଟା କୁରି କୁରା ହଉଛୁଁ। ରେଡ଼ି ରୁଡ଼ା ହେଇ ସାରିଲା ପରେ ଏବେ ଗାଁ ଯିମୁ। ଦେଖ, ମୁଇଁ ରେଡ଼ି ହଉଥିନି ଯେ ସେ କହେଲା କି ନି, ତମେ କାଏଁ ଆଗେ ରେଡ଼ି ହଉଛ, ମତେ ରେଡ଼ି କରିଦିଅ, ତାପରେ ତମେ ରେଡ଼ି ହେବ ବୋଲି ସେ କହୁଥିଲା। ତାକେ ଇଟା ରେଡ଼ି କରିଦଉଛେ ନନୀକେ। ଦେଖୁଛ, କ୍ଲିପ୍ ମାନେ ବି ଦଉଛେ ଲଗେଇ ଦିଅ ବୋଲି। ଦେଖ, ଆମେ ଫାଇନାଲି ଇଟା ବାହାରି ଗନୁ। ରେଡ଼ି ରୁଡ଼ା ହେଇକରି ଇଟା ଆମର୍ ଗାଡ଼ି ବି ଆସିଗଲା। ଇଟା ବସଲେ ମାନେ। ଇଟା ନନୀକେ ଛୁଆଟାକେ ପ୍ୟାଣ୍ଟ ନାଇଁ ପିନ୍ଧେନ ବୋଲୁଛେ, ଲମ୍ବା ପ୍ୟାଣ୍ଟ ପିନ୍ଧେଇ ଦେଲେ ବେଶୀ ଟିକେ ଗରମି ଯାଏସି। ଆଜି ହେନ୍ତା ବି ଟିକେ ପାଗ୍ ଟିକେ ଭଲ୍ ଥିଲା, ରାତି ବର୍ଷା ହେଲା ବେଲେ ସକାଲେ ଟିକେ ବାଦଲିଆ ବାଦଲିଆ ଏନ୍ତା ଟିକେ ପାଗ୍ ଥିଲା ବେଲେ ବିହାଘର୍ ଯିବାର୍ ଲାଗି ଭଲ୍ ଲାଗୁଥିଲା। ଆର୍ ଖରା ଯଦି ଖରା ମାସେ ବେଶୀ ଖରା ଟିକେ ହେଇଦେଲା ବେଲେ ହର୍ଲି ତର୍ଲି ଲାଗିଯାଏସି। ଦେଖ, ଇଟା ଆମେ ଯାଉଛୁଁ ଗାଁ। ଆର୍ ଖରା ମାସେ ତ କେନ୍ ଗାଁ ନେବାର୍ ଲାଗି ଛୁଆମାନକେ ଭଲ୍ ଏକା ନାଇଁ ଲାଗେ। ଏତେ ଖରାରେ ହେଲେ କାଣା ନେମି ବଲବ। ଇଟା ଘରର୍ ବିହା ବେଲେ ନି ଗଲେ ନି ଚଲେ ବେଲେ ସେଥିର୍ଲାଗି ଏକା ଯିବାର୍ ପଡୁଛେ। ଇଟା ଦେଖ, ଇଟା ଆମେ ଚାଉଲ୍ ଗୁଟେ କିରାନା ଦୁକାନରେ ଇଟା ଅଟକିନୁ, ଚାଉଲ୍ ପଚରୁଥିନୁ ଯେ ସେନ ଚାଉଲ୍ ଏକା ନାଇଁ ଥାଇ। ଇଟା ଫେର୍ ଅଲଗା ଦୁକାନ ଗୁଟକେ ଫେର୍ ଯିମୁ ଏବେ। ମୋର୍ ମା ତ ଘରେ ଚାଉଲ୍ ଧରଲା, ଲେକିନ୍ ଆମେ ଘରେ ମୁଇଁ ନାଇଁ ଗୋ, ମୁଇଁ କିଣିମି ନ ବଇନି। ମୋର୍ ମା କହୁଥିଲା ଘରର୍ ଚାଉଲ୍ ନେଇ ଯାନ ବସ୍ତେ ବୋଲିକରି। ନାଇଁ, ଘରର୍ ଚାଉଲ୍ ନାଇଁ ନେ, ମୁଇଁ କିଣିମି ବଇନି। ଆଉ ଇଟା ଦେଖ, ଏଇ ଦୁକାନରେ ଇଟା ଆମେ ଅଟକିନୁ, ଇଟା ଫିର୍ ଚାଉଲ୍ ଇଟା ନେଇ ଯାଉଛୁ। ବୁଆ, ଚାଉଲ୍ର ରେଟ୍ କାଣା କହବ, ଯେତେ ବଢୁଛେ ଯେ, ଆଗେ 500-600 ଥିଲା, ଏବେ 700 ହେଇଗଲାନ ବସ୍ତା। ବଡ଼୍ ବସ୍ତା ବି ନାଇଁ, ଛୋଟ୍ ବସ୍ତା। ଇଟା ଦେଖ, ମୋର୍ ବହେନ୍ ଇଟା ଅଟକିଛେ, ପଇସା ଦେଲା ଆଉ। ପଇସା ଦେଲା କି, ହଁ, ଏବେ ଆମେ ସେ ବି ଆସଲା, ବସଲା। ଦେଖ, ଏଇଟା ଫିର୍ ଆମେ ଚାଲନୁ ଏବେ। ଚାଲଲା ଆମର୍ ଗାଡ଼ି ଏବେ ଧୀରେ ଧୀରେ। ପାଖେ ଦେଖ, ବନ୍ଧଟେ ଅଛେ, ଦେଖାମି ଆପଣମାନକେ। ଦେଖ, ଦିଶୁଛେ? ହଁ, ଦିଶଲା ଏବେ। ଦେଖ, ବନ୍ଧଟେ ଅଛେ। ଆଉ ଖରା ମାସ ଦିନ ଏନ୍ତା ବନ୍ଧ ବୁନ୍ଧା ଦେଖିଦେଲେ, ପାଣି ପୁଣା ଟିକେ ଦେଖିଦେଲେ, ୱାଓ, କାଣା ଲାଗ୍ସି ଖାଲି ଗାଧବାର୍ ଲାଗି, ନାଇଁ କେଁ? ଗାଧବାର୍ ଲାଗି, ଗାଧିଥିଲେ ବି ବହୁତ ଇଚ୍ଛା ଲାଗ୍ସି, ଆଉ ଥରେ ଗାଧେ ଗାଧେ ଏନ୍ତା ଲାଗ୍ସି। ଦେଖ, ଇଟା ଆମର୍ ନନୀ ପୁରା ଖୁସ୍ ହେଇଯାଉଛେ ସେ ଛୁଆଟା। ଦେଖ କେନ୍ତା ହଉଛେ। ଚାଉଲ୍ ଚୁଡ଼ା ଟିକେ ନାଇଁ ଲାଗତ। 200 ନାଇଁ କରୁନ। ଚାଲ ଦାଦା, ହେଟା ଧର ଚାଉଲ୍। ନାଇଁ, ନାଇଁ। ଆମର୍ ଲାଗି ମିଠା ଦେଲେ, ପାନା ଦୁଇଟା। ଇଟା ଦେଖ, ନାସ୍ତା ପତର୍ ଟିଫିନ୍ ଖାଇ ସାରଲା ପରେ ଇଟା ଆମେ ପଲଉଛୁଁ, ସେ ବାରିଆଡ଼େ ଯାଉଛୁଁ। ଘର୍ ଭିତରେ କେତେ ଥିମୁ ବଏନୁ ଆଉ। ଆଉ ହେନ ଥିଲେ ବେଶୀ ଗରମି ଯାଉଛେ ନା, ଛୁଆ ବି ପୁରା ଖିଚପିଚି ହେଇଯାଉଛେ। ଆମେ ପୁରା କେତେ ଭିଡ଼୍ ଦେଖ, ବହୁତ ଭିଡ଼୍। ଇଟା ବାରିଆଡ଼େ ଆସ୍ଲୁ। ଇଟା ବାରିଆଡ଼େ ଆସିକରି ଦେଖ, ହେନ ଗଦି ଗୁଦା ଗୁଟେ ଥିଲା ଯେ ଆନି ପକାନୁ ଚେୟାର୍ ଚୁରି। ଇଟା ଆମ୍ ଗଛ୍ ମାନେ ଅଛି ଯେ ବହୁତ ବଢ଼ିଆ ଲାଗୁଛେ ଇନ। ହେ ଭିତରେ ଇଟା ଖାନା ଖାଏମୁ। ଦେଖ, ଇଟା ଭୋଜି ଷ୍ଟାର୍ଟ ହେଇଗଲା ଏବେ। ଇଟା ଭାତ୍ ଭୁତା ଖାଏମୁ, ଭାତ୍ ଭୁତା ଖାଇ ସାରଲା ପରେ ନ ପଲାମା ବୋଲୁଛୁ। ଦେଖ, ଆର୍ ଆମର୍ ଛୁଆ ଇନ ପୁରା ଖିଚ୍ ପିଚ୍ ହେଇଯାଉଛେ, ବାକି ଭିଡିଓ ମୁଇଁ ନାଇଁ ଦେଖିପାରି। ବହୁତ୍ ସେ କାନ୍ଦୁଛେ ଖିଚ୍ ପିଚ୍ ହେଇକରି ଏତେ ଗରମରେ ବୋଲିକି। ଦେଖ, ଏଇଟା କେନ୍ତା ହେଇଗଲାନ। ବାକି ଭିଡିଓ ମୁଇଁ ନାଇଁ ଦେଖିପାରି। ଆଉ ତଲେ ବସିକରି ଖାଇଲେ ଏକା ବେଶୀ ଆରାମ ଲାଗ୍ସି। ଇଟା ଆମେ ସିଆଡ଼େ ଭୋଜି ଭୁଜା ଖାଇ ସାରଲା ପରେ ଚାଲ ବରଘରିଆ କନିଆହାରିକେ ଟିକେ ଦେଖମା, ଫଟୋ ଫୁଟା ଟିକେ ହେମା ବଏଲୁ। ସିଆଡ଼େ ଖାଇ ଖୁଆ କରି ଇଆଡ଼େ ପଲେଇ ଆସ୍ନୁ, ଷ୍ଟେଜ୍‌ରେ ବସେଇଥିଲେ ବରଘରିଆ କନିଆହାରିକେ। ଇଆଡ଼େ ଫଟୋ ଫୁଟା, ଭିଡିଓ ଫୁଟିଆ ଟିକେ ଇଟା ବନେଇ ପକାନୁ। ଛୁଆ କାନ୍ଦୁଥିଲା ବଏଲେ ସେଥିର୍ଲାଗି ବେଶୀ ଭିଡିଓ ବି ନି ବନେଇ ପାରେ କି ଫଟୋ ଫୁଟା ବି ବେଶୀ ହେଇ ନାଇଁ ପାରେ। ସେ କାନ୍ଦୁଥିଲା ଟିକେ କିନି ଖିଚ୍ ପିଚ୍ ହେଇକରି ଗରମର ଲାଗି। ପାଗ୍ ବି ଟିକେ ଭଲ୍ ହଉଥିଲା ଯେ, ଭଲ୍ କରିଥିଲା ଯେ, ଫିର୍ ବି ସେଥିର୍ଲାଗି ବି ଟିକେ ହେଲେ ବି ଇଟା ଲାଗୁଥିଲା, ଖରା ହେଇଥିଲେ ତ ନାଇଁନ। ଇଟା ଆମେ ଏବେ ବାହାରି ଯିମୁ। ଦେଖ, ଇଟା ଆମେ ବାହାରି ଗନୁ। ଅଟୋ ବାଲା ଦାଦା ଖାଇ ନାଇଁ ଥାଇ ତେଲ୍ ବେଲେ ବାହାରେ ଏକା ଆମେ କିନ୍ଦରୁଥିନୁ ଇଆଡ଼େ ସିଆଡ଼େ ହେଇକରି। ତାପରେ ଅଟୋ ଆସ୍ଲା, ଇଟା ବସିକରି ଇଟା ଆମେ ଚାଲ୍ନୁ। ଦେଖ, ପାଗ୍ ଫେର୍ ବି ନର୍ମାଲି ଟିକେ ଇଏ ଲାଗୁଥିଲା, ବେଶୀ ଖରା ବି ଟିକେ ନାଇଁ ହଉଥାଇ। ଆମର୍ ଛୁଆଟା ତ ପୁରା ଶୁଇ ଦେଲାନ, ଆମ ନନୀ ପୁରା ଶୁଇ ଦେଇଛେ। ଦେଖ, ଏଟା ପହଞ୍ଚି ଆସ୍ଲୁନ, ଆଉ ଟିକେ ଅଛେ, ବେଶୀ ଦୂର୍ ବି ନାଇଁନ, ପାଖେ ପାଖ ପହଞ୍ଚି ଆସ୍ଲୁନ। ଖରା ହେଇଥିଲେ ତ ପୁରା ମରି ଯାଇଥିତୁ ରେ ବୁଆ, ତରଲି ଯାଇଥିତୁ ଛୁଆମାନେ। ଦେଖ, ଏଟା ପହଞ୍ଚି ଗନୁ ଆମର୍ ଗାଁ। ଭିଡିଓ ଆପଣମାନକେ ଭଲ୍ ଲାଗୁଛେ କି ନାଇଁ ଯେ କମେଣ୍ଟ କରବେ, ସେୟାର କରବେ, ଲାଇକ୍ କରିଦେବେ। ପହେଲା ଇଟା ଭିଡିଓ ବନଉଛେଁ ତ କେତେ ଆପଣମାନକେ କେନ୍ତା ଲାଗୁଛେ କାଣା ମୁଇଁ ନାଇଁ ଜାନେ। ଲେକିନ୍ ଯଦି ଭଲ୍ ଲାଗୁଥିଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଟାଟା, ବାଏ ବାଏ। ଇଟା ଆମେ ଦେଖ ବାହାରି ଗନୁ, ଆମେ ଛୁଆଟା ପୁରା ଶୁଇ ଦେଇଛେ।